ଜୁହାର, ଜୟ ମା ସମଲେଇ, ଜୟ କୌଶଲ। ଆଶା କରୁଛେଁ ସାଙ୍ଗମାନେ, ମା ସମଲେଇଙ୍କ ଦୟାନୁ ଆପଣମାନେ ଭଲ୍ ଥିବେ। ଆମେ ବି ପୁରା ଭଲ୍ ଅଛୁ ସାଙ୍ଗମାନେ। ଆଉ ଆଜି ଆପଣମାନଙ୍କୁ ମୁଇଁ ବରଗଡ଼ ଟିକେ ବୁଲାମି। ବରଗଡ଼ ବୁଲମା ଆଉ ତାର୍ ସାଙ୍ଗେ ଆମେ ଯିମା ଗଏନପୁର, ଯେନ୍ଟା କି ବରଗଡ଼ ପାସେ ଅଛେ, ପଥରଲା ପାଖେ, ଚକରକେଣ୍ଡ ରୋଡ଼େ। ତ ଯିମା ଆମେ, ବୁଲମା, ଦେଖମା ଟିକେ। ଆଗକେ ବସିଛନ୍ ଦାଦା, ତାହାକୁ ଆମେ ଛାଡ଼ି ଯାଉଛୁଁ ଗୋବିନ୍ଦପୁର। ଗୋବିନ୍ଦପୁର କହେସନ୍ ଯେ ସେଟା ଗଏନପୁର କହେସୁଁ ଆମେ। ତ ଆଜି ଏଇଟା ବାହାରୁଛୁଁ, ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ସାଙ୍ଗମାନେ, ଆସୁନ୍ ଟିକେ ଆମେ ବରଗଡ଼ ଯିବାର ଯେ କାଁ କାଁ ଗାଁ ପଡୁଛି। ଆପଣମାନେ ତ ଯେନ୍ମାନେ ଇଆଡ଼େ ରହୁଥିବେ, ସମସ୍ତେ ତ ଜାନୁଛନ୍। ତ ଟିକେ ଦେଖମା କାଁ କାଁଟା ପଡୁଛି ଯେ। ତ ସାଙ୍ଗମାନେ, ଇଟା ହଉଛେ ବଡ଼ଡୋଲ୍ କେନାଲ, ଦେଖିପାରୁଥିବେ ଆପଣମାନେ। କେନାଲ ତ ଯାଇ ଦିଅ, ହୀରାକୁଦ ଯାକେ ଲାଗିଛି ପୁରା। ଏଇଟା ବଡ଼ଡୋଲ୍ ଏ, ଆଉ ଆମେ ଏଇ ବାଟେ ଘେ ଆସିଥିଲୁ, କମଗାଁ ଯେତେବେଲେ ଯାଇଥିଲୁ କିନି, ବଡ଼ଡୋଲ୍ ନ ବାହାରି କରିକିନି ବରଗଡ଼ ଯାଇଥିଲୁ ଆମେ। ଇଟା ଦେଖୁନ୍, କେତେ ସୁନ୍ଦର ଫସଲ। ଆଉ ତାରପରେ ଏଇଟା ଗୁଟେ ଦେଖିପାରୁଥିବେ ଆପଣମାନେ, ବହୁତ ସୁନ୍ଦର ଅଛି ଘରମାନେ। ବହୁତ ବଢ଼ିଆ ଲାଗ୍ସି ମତେ, ବହୁତ ବହୁତ ଖୁସି ଲାଗ୍ସି ମତେ ବରଗଡ଼ ବୁଲବାର୍ ଲାଗି। ଆଉ ଆପଣମାନଙ୍କୁ ମୁଇଁ ସତ୍ କହୁଛେଁ, ଏଇଟା ହଉଛେ, ଦେଖିପାରୁଥିବେ, ଏଇଟା ଖେଦାପାଲି ଯେନ୍ ହସ୍ପିଟାଲ ଗାଁଟା, ମାନେ ଚିକିତ୍ସାଲୟ ବନଛେ କିନି ଏଇଟା। ଆପଣମାନଙ୍କୁ ମୁଇଁ ସତ୍ କହୁଛେଁ, ଆଜ୍ ତକ୍ ହେଲାନ ମାନେ କି ମୁଇଁ ବରଗଡ଼ ବଢ଼ିଆ କରି ନିହେ ଦେଖେତେଲ୍। ଯେତେବେଲେ ଏଟା କମଗାଁ ଯାଇଥିଲୁ, ଘା ଯାଇଥିଲୁ ଆମେ ବରଗଡ଼, ସେତ୍କି ବେଲେ ମୁଇଁ ଭଲସେ ବୁଲିଥିଲି। ଆଉ ଆମେ ଯାଇଥିଲୁ ବି ସିନେମା ହଲ୍, ସିନେମା ଦେଖି ଯାଇଥିଲୁ। ସେତ୍କି ବେଲେ ଲାଗିଥିଲା ସିନେମା ହଲ୍ରେ ଅନୁଭବ ବର୍ଷାର ଫିଲ୍ମ ହାତ ଧରି ଚାଲୁଥା। ତ ଆମେ ସେ ଫିଲ୍ମ ଦେଖିକରି ଆସ୍ଲୁ, ତାର୍ ପରେ ଖାନା ଖୁନି ଖାଇକରି ଆସ୍ଲୁ। ସେଇଟା ଏନ ହିଁ ମୁଇଁ ଘାଏ ଦେଖିଛେଁ। ଆଉ ଘାଏ ଆମେ ଯାଇଥିଲୁ ଧନୁଯାତ୍ରା, ଦୁଇ ଘାଏ ଯାଇଥିଲୁ ଧନୁଯାତ୍ରା ଦେଖି। ଧନୁଯାତ୍ରା ଏନ୍ତେ ହିଁ ବୁଲା କିନ୍ଦ୍ରା କରିକରି ଆସିଛୁଁ। ଭଲସେ ମୁଇଁ ନିହେ ଦେଖେତେଲ୍ ଆଜ୍ ତକ୍ ହେଲାନ। ତ ଆଜିର୍ ବି ଟିକେ ବୁଲମା, ବରଗଡ଼ ଦେଖମା। ତ ସାଙ୍ଗମାନେ, ଏଇଟା ବରଗଡ଼ ଆମେ ପହଞ୍ଚି ଆସିଲୁନ। ତ ଆପଣମାନେ ଟିକେ ଦେଖୁନ୍, ଏନ୍ଜୟ କରୁନ୍। ଆଉ କେନ୍ଟା କାଣା ଯେ ଆପଣମାନଙ୍କୁ ତ ମୁଇଁ ବତେଇ ନା ପାରେ, କାଏଁ ବେଲେ ମୁଇଁ ବରଗଡ଼ର କିଛି ନାଇଁ ଜାନବାର୍, ଖାଲି ଦେଖୁଛେଁ। ଖାଲି ଏନ୍ତେ ବୁଲି ବୁଲି ଆମେ ଦେଖିଛୁଁ, ତ ବିଲକୁଲ ବି କିଛି ନାଇଁ ଜାନବାର୍ ମୁଇଁ। ତ ଆପଣମାନେ ମତେ ବତାବେ କେନ୍ଟା କାଣା ଯେ। ଆଉ ଦେଖୁନ୍, ଏନ୍ଜୟ କରୁନ୍ ଆପଣମାନେ ବି, ଆଉ ମୁଇଁ ବି ଏନ୍ଜୟ କରୁଛେଁ। ବହୁତ ବହୁତ ବଢ଼ିଆ ଲାଗଲା ସାଙ୍ଗମାନେ। ଏଇଟା ଦେଖୁନ୍, କେତେ ସୁନ୍ଦର ପୁରା ସପ୍ତା ପର୍ ଧଡ଼ି ପଡ଼ିଛି, ଏକଦମ୍ ପୁରା ମୂର୍ତ୍ତି ମାନେ ଏଟା ବନା ହେଇଛେ, ଚିତ୍ର ମାନେ। ତ ବହୁତ ବହୁତ ବଢ଼ିଆ ଲାଗଲା ଏଇ ସବୁକେ ଦେଖିକରି। ତ ଆଗକେ ଯିମା ଆମେ ଆଉ ଚକରକେଣ୍ଡ ରୋଡ଼ରେ, ମାନେ ସହେଲା ରୋଡ଼ରେ ଯିମା। ସାଙ୍ଗମାନେ, ଇହାଦେ କା ଆମେ ପହଞ୍ଚି ଆସିଲୁନ ଗଏନପୁର ରୋଡ଼ରେ। ଏଇଟା ଦେଖିପାରୁଥିବେ ଆପଣମାନେ, ମୁଡ଼ିକରି ପଲେଇ ଆସିଲୁନ ଆମେ। ଆଉ କେତେ ସୁନ୍ଦର ଅଛେ ଆମର୍ ଗାଁ, ଆପଣମାନଙ୍କୁ ଦେଖାମି। ଆଉ ଗଏନପୁରଟା ଆମର୍ ଗାଁ କେନ୍ତା ହେଲା ଯେ ଆପଣମାନଙ୍କୁ ମୁଇଁ ଆଉ ଗୁଟେ ଭିଡ଼ିଓରେ ବତାମି ପୁରା। ଆଉ ଆଜିର ଆପଣମାନଙ୍କୁ ଖାଲି ଗାଁ ଟିକେ ଦେଖାମି, ଆଉ ମୋର୍ କାକି, ଦାଦା, ମାମା ସବକର ସାଙ୍ଗେ ଆପଣମାନଙ୍କୁ ଆଜିର ମୁଇଁ ମିଲାମି। କେତେ ସୁନ୍ଦର ଭିଉ ଅଛେ, ଆପଣମାନେ ଦେଖିପାରୁଥିବେ। ବହୁତ ବଢ଼ିଆ ଲାଗ୍ସି। ଆଉ ଟିକେ ଖାଲି ଭିଡ଼ିଓ ବନେଇଛେ ମୁଇଁ, ବେଶୀ ତ ବନେଇ ନା ପାରି। ଫିର୍ କେଭେ ଆସିଲେ ସାଙ୍ଗମାନେ ବହୁତ ବଢ଼ିଆ ସେ ଆପଣମାନଙ୍କୁ ସବୁଆଡ଼େ କିନ୍ଦ୍ରାମି ଗାଁର ଆମର୍, ଆଉ ଦେଖାମି ଆପଣମାନଙ୍କୁ। ତ ଦେଖିପାରୁଥିବେ, ଏଇଟା ଧାନ ବସ୍ତା ମାନେ ରଖା ହେଇଛେ, ଲାଗୁଛେ ଏଇଟା ଧାନ ମଣ୍ଡି ଏ ଲେଖେ କି ମିଲ୍ ଏ କି କାଣା ଏ ତ। ଆଉ ତାକେ ଯିମା ଇହାଦେ କା ଗାଁକେ, ବହୁତ ବଡ଼ଖା ଗାଁଟିଏ। ତ ଖାଲି ଆମେ ଗଲୁ ଆଉ ଦାଦାକେ ଛାଡ଼ିଦେଲୁ ଆଉ ଫେର୍ ଚାହା ଟିକେ ପିଇ କରିକିନି ପଲେଇ ଆସ୍ଲୁ ଫେର୍ ସାଙ୍ଗେ ସାଙ୍ଗେ। ତ ବେଶୀ ଭିଡ଼ିଓ ନା କରି ସାଙ୍ଗମାନେ, ଦେଖିପାରୁଥିବେ ଆମେ ଗାଁକେ ପହଞ୍ଚି ଆସିଲୁନ। କେତେ ସୁନ୍ଦର ଘର୍ ମାନେ ଅଛି, ଆପଣମାନେ ଦେଖୁନ୍, ବହୁତ ବଢ଼ିଆ ଅଛି। ଦୁଇ ଘାଏ ତ ମୁଇଁ ଆଉ ଯାଇଥିଲି, ସେଟା ବି ହେନ୍ତା ଯାଇ ଯାଇ ସାଙ୍ଗେ ସାଙ୍ଗେ ପଲେଇ ଆଇଛୁ। ଆମେ କେଭେ ନି ହେଇ ରହୁଁ ଗାଁରେ, ତ କେଭେ ଯେନ୍ତା ଯାଇକରି ଆମେ ରହୁଛୁଁ, ତ ସବୁଆଡ଼େ ବଢ଼ିଆ କରି ବୁଲିକରି ଆପଣମାନଙ୍କୁ ପୁରା ଗାଁ ବୁଲାମି। ଏଇଟା ଜଗନ୍ନାଥ ମନ୍ଦିର, ଯେନ୍ଟା ଦାଦା ଘରେ ପୂଜା କରି ଆସନ୍। ତ ଜଗନ୍ନାଥ ମନ୍ଦିର ଭିତରକେ ବି ଆପଣମାନଙ୍କୁ ଆଉ ନାଇଁ ଦେଖେଇନ, ସାଙ୍ଗେ ସାଙ୍ଗେ ତ ପଲେଇ ଆସ୍ଲୁ। ବହୁତ ସୁନ୍ଦର ମନ୍ଦିର ଅଛି, ପୁରା ଘର ଲାଗିକରି ଅଛି। ଏଇଟା ଦାଦା ଉତିରଲେ, ଆଉ ଗୁଟେ ଦାଦା ବସିଛନ୍ ମନ୍ଦିର ଇଆଡ଼କେ ବେଲକେ ଟା ଯାଉଥିଲି ମୁଇଁ ଜୁହାର କରି ଦାଦାକେ। ମାନେ ଯୁଡ଼େ ଦାଦା ଅଛନ୍ ଗଏନପୁରରେ। ଆଉ ଏଇଟା ମୋର୍ ଭାଇ ଗାଡ଼ି ଚଲେଇକରି ଆନିଛେ, ଆଉ ବାକି ସଭେ କିନି ଗାଁରେ ହିଁ ଅଛନ୍, ଆମେ ଛାଡ଼ିକରି ଆଇଛୁଁ ତାହାକୁ। ଆଉ ନହେଲେ ଗଲେ ଫେର୍ ସଭେ ବସିକରି ଘରକେ ଯିମା। ଚାଲ୍, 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 ତୋର୍ ମା'ର ଫଟୋ ଟିକେ ଯିବି। କାଁ କରୁଛେ ନିନି ଆମର୍? ହେଁ? ମାମାକେ ଦେଖି ଆଇଲୁ। ହେଁ? ଆରେ ତ ଦେଖି ଆସୁ ବୋଇଲୁ, ସେମାନେ କିଏ ନାଇଁ ଆଇଲେ। ମାମା ଟିକେ ଦେଖି ଆସୁ ହେଲେ ବୋଇଲୁ। ମାମାର ଫଟୋ ଘିଚି ନି ଯାଇ ଦେଖବୁ ଦିନ। ଘିଚୁଛେ ମାମାକେ ଯେ। ଏଇ ସୁ ମାମା ନିକେ ବେଟ ପଡ଼ି। ହେଁ? ତୋର ତ ବଡ଼ ହେଲା ନା? ତୋର ତ ବଡ଼ ହେଲା ନା କେତେ? ଚାଲ, ଚାଲ, ଆସ। ହଁ। ବେଲେ ବାପା କହିଲେ। ନାଇଁ, ନାଇଁ। ତ ସାଙ୍ଗମାନେ, ପହଞ୍ଚି ଆସିଲୁନୁ, ଆପଣମାନଙ୍କୁ ଦେଖାଉଛେଁ। ଏଇଟା ହଉଛନ୍ ମୋର୍ ମାମା, ମାନେ ମୋର୍ ବାପାର କାକା କାକି ମାନେ। ତ ଦାଦା ମାମା ବହୁତ ସ୍ନେହ ଦେସନ୍, ବହୁତ ସଉକ କରସନ୍ ଆମକୁ। ତ ଏଇଟା ଆମେ ଆସିଛୁ ମାମାକେ ଦେଖି। ଦେଖ ସାଙ୍ଗମାନେ, ମୋର୍ ମାମାକେ ମୁଇଁ ବହୁତ ଦିନୁ ଦେଖୁଛେଁ। ମୋର କିଛି ନାଇଁ। ନାଇଁ ଗୋ, ଅଏନ୍ ହେଇଗଲନ ଗୋ ତୁମେ, ଅଏନ୍ ହେଇଯିବ। ଏଇଟା ଟିକେ ନା 20,000 ଟଙ୍କା ସରଲା ବେଲକେ ଟିକେ ଚିକଚାକ କରୁଛେ। ତ ମୋର୍ ମାମାକେ ବନେଇ ନା ଲାଗୁଥାଏ, ଏଇଥର ବନେଇ ହେଲେ ନା ଟିକେ। ମୋର୍ ଚେହେରା ଦେଖ ଆରୁ ମୋର୍। ହଁ ଗୋ, ଏକା ଦିଶୁଛୁ ନାଇଁ? ଏକା ଦିଶୁ। ଦିଖୁଛୁ କି ନି? କେନ୍ତା ଦିଶଲା, ବୁଢ଼ୀ ବାଗିର୍ ହେଇଗଲନ ଦେଖବା। ନିଏ ହୁଅ ଗୋ, ଭୁଆସେ ନେଇଛ ଇହାଦିକା। ଭୁଆସେ ନେଇଛ, ଠିକ୍ କହୁଛୁ। ସାଙ୍ଗମାନେ, ଇହାଦିକା ଇଟା ଉପର ଯାଉଛୁଁ ଆମେ, ଆଉ ଆପଣମାନଙ୍କୁ ଦେଖାଉଛେଁ ଉପରେ କେଁ କାଁ ଘର ଅଛି, ଆଉ ଉପରେ କିଚେନ୍ ଅଛି। ଇଟା ହଉଛି ପୂଜା ଘର। ଆଉ ଇହାଦିକା ଦେଖମା ଆମେ କିଚେନ୍। ତ ଦେଖୁନ୍, ଇଟା ବହୁତ ସୁନ୍ଦର ଅଛି। ଆଉ ଇଟା ଉପରକେ ଯିବାର ରାସ୍ତା ଆଉ ଉପରସେ ଅଛି, ମାନେ ତିନ୍ ବିଲ୍ଡିଂ ଅଛି ପୁରା ଦାଦା ମାମା ଘର। ଆଉ ଇଟା ସାମନେ ହିଁ ମନ୍ଦିର ଅଛି, ଆପଣମାନେ ଦେଖିପାରୁଥିବେ। କିଚେନ୍‌ର ଖିଡ଼କି ଖୁଲା ହେଲା ମାତ୍ରକେ ମନ୍ଦିର ଦର୍ଶନ ହଉଛି, ଜଗନ୍ନାଥ ମନ୍ଦିର। ଆଉ ଇହାଦିକା ଆପଣମାନଙ୍କୁ ଆଉ ଗୁଟେ ରୁମ୍ ଦେଖାଉଛେ ମୁଇଁ। ଇଟା ଦେଖୁନ୍ ସାଙ୍ଗମାନେ, ଆମର୍ ବାବୁ, ଦୁଇଟା ନିନି ଅଛନ୍, ଆଉ ଇଟା ବାବୁ ଏ, ବାବୁ ସାନ୍ ଏ। ଆଉ ଇ ନିନି ହଉଛେ ମଝଲି, ତାର୍ ନାଁ ହଉଛେ ଶ୍ରଦ୍ଧା। ଆଉ ଗୁଟେ ବଡ଼ଖା ନିନିକେ ଆପଣମାନଙ୍କୁ ଦେଖାମି। କାକା ଘରର ରୁମ୍ ଟିକେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ ସାଙ୍ଗମାନେ। ଆରମାଲିଟା, ଇଆଡ଼େ ଫଟୋ ମାନେ ଲଟକେଇଛନ୍, ବହୁତ ବଢ଼ିଆ ସଜେଇଛନ୍ ରୁମ୍‌କେ, ଆପଣମାନେ ଦେଖିପାରୁଥିବେ। କାକା କାକିର ଫଟୋ, ନିନି ବାବୁ ମାନଙ୍କର ଫଟୋ ଲାଗିଛି। ଆଉ ଦେଖୁନ୍, ଇହାଦିକା ଇଟା ମାମୁଁ ଭଞ୍ଜା ଭାଞ୍ଜିର ମସ୍ତି ଚାଲିଛି। ସାଙ୍ଗମାନେ, ଆମେ ପହଞ୍ଚି ଆସିଲୁନ ଉପରକେ, ଆଉ ମାମା ଦାଦା, ମାମା ସାଙ୍ଗେ ଆପଣମାନଙ୍କୁ ତ ଦେଖାଲି, ଦାଦାକେ ତ ଆପଣମାନେ ଦେଖିଛନ୍ ହିଁ। କାକି ଯେନ୍ ନାଇଁ କେଁ, କାକିକେ ଆପଣମାନଙ୍କୁ ଟିକେ ଦେଖାମି। ତାରପରେ କାକା ତ ନାଇଁନ, ସେ ତ ଡ୍ୟୁଟି ଯାଇଛନ୍, ଯେନ୍କେ ଯାଏସନ୍ କାମ କରି, ଆଉ କାକି ଅଛନ୍, ଚାହା ପାନି ବନଉଛନ୍। ମୋର୍ ଦେଖ କେନ୍ତା ହେଇଛେ, ଗାଡ଼ି ଥି ପୁରା ଉଡ଼ି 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 କିନି କେନ୍ତା ହେଇଯାଇଛେ। ଆଉ ଇଟା ହଉଛନ୍ ମୋର୍ କାକି, ଲେକିନ୍ ଦୁଇଟା ନାତା ଅଛେ ତାକର୍ ସାଙ୍ଗେ। ମାନେ ପୂର୍ବ ଆଡ଼ୁ ଲାଗି ମାନେ ମତେ ବହୁ କହେସନ୍, ମୋର୍ ନନା ଶାଶୁର ଝିଆନ୍, ଆଉ ଆମର୍ ଇଆଡ଼ୁ ଲେ ମୁଇଁ ତାକୁ କାକି କହେସି, ଆଉ ବହୁ କହେସନ୍, ଲେକିନ୍ ବହୁ କେବେ ନା କହନ୍। ମାନେ ଆଗନୁ ଲେ ନାଇଁ ହୋ। ହଁ। ତାରପରେ ପଛେ ଆମର୍ ରିସ୍ତାଟା ତ ଆମର୍ ଆଘ ଇଆଡ଼ୁ ଲେ କହମା, ଆଗରୁ ଲେ ବେଲକେ ବହୁ ବି କହେସନ୍। ହଁ, ବନଉଛେଁ। ବନଉଛ? ବେଲେ ଆମ ଘରେ ରହିଯା। ହେଁ? ରହେମା, ଫିର୍ ହେମା। ହେଁ? ଆମ ଘରେ ରହିଯା। ଆଉ ସାଙ୍ଗମାନେ, ଆପଣମାନଙ୍କୁ ମୁଇଁ ଆହାଦିକା ଗାଁର ଭିଡ଼ିଓ ଟିକେ ଦେଖଉଛେଁ। ଉପରକେ ମୁଇଁ ଚଢ଼ିଛେଁ ଆହାଦିକା, ଆଉ ଦେଖି ପାରୁଥିବେ କେତେ ସୁନ୍ଦର ଗାଁ ଅଛି ଆମର୍। ଆଉ ଇଟା ଆଉ ଗୁଟେ କାକା ଘରର ଉପରେ। ତ ସାଙ୍ଗମାନେ, ଇଟା ଉପରକେ ଟିକେ ମୁଇଁ ବୁଲିଛେ, ଆପଣମାନଙ୍କୁ ଉପର ଆଡ଼େ ଟିକେ ଦେଖେଇ ନେସି ବୋଲି ଭାବିଲି। ଆଉ ଆମକୁ ଇହାଦିକେ ଜଲ୍ଦି ସେ ଜଲ୍ଦି ଫିର୍ ଭାଗବାର ଅଛି, ଚାହା ଟିକେ ଟିକେ ପିଇମୁ ଆମେ, ଆଉ ଫିର୍ ଫଟାଫଟ ଭାଗି ଯିମୁ, କାହିଁ ବେଲେ ସେ ଗାଁରେ ସମସ୍ତେ ଜୁଗିଛନ୍, ଆଉ ଦାଦାକେ ଆମେ ଛାଡ଼ି ଯାଇଥିଲୁ, ଆଉ ଛାଡ଼ିକରି ଯାଉଛୁଁ, ଇହାଦିକା ଏଟା ଘରକେ ଫେର୍ ଯିମୁ। ହଡ଼ବଡ଼ି ଅଛେ, ସମସ୍ତେ ସେନ ଅଟକିଛନ୍ ବେଲେ ସେମାନଙ୍କୁ ନେଇକରି ଫେର୍ ଆମକୁ ଘୁଘରାପାଲି ଛାଡ଼ବେ, ଆଉ ଫେର୍ ସେମାନେ ନଗରକା ଯିବେ। ହଁ, ତ ଆମେ ଏଟା ଛାଡ଼ି ଯାଇଥିଲୁ ବେଲେ ମୁଇଁ ଭାବଲି ମାମାକେ ଟିକେ ଦେଖି ଆସୁଁ, ବହୁତ ଦିନ ଭଲ୍ ନାଇଁ ଥାଇ ମାମା, ତ ନା ଆସି ପାରୁଥାଇ, ଦେଖି ଆସି ବୋଇଲୁ ପଲେଇ ଆଇଲୁ। ତ ଏଟା ଦେଖି ଦୁଖା କରି ଫିର୍ ଯିମୁ, ବହୁତ ବଢ଼ିଆ ଲାଗଲା। ଆଉ ଇଟା ହଉଛେ ଆମର୍ ଗାଁ ବୈନପୁର। ଆହାଦିକା ଆମେ ଘୁଘରାପାଲି ନ ଥିଲେ ଇନ ଥିତୁ। ତ ଆପଣମାନଙ୍କୁ ମୁଇଁ ସବୁ ବତାମି, ଇଟା କେନ୍ତା ଆମର୍ ଗାଁ ଏ, କେନ୍ତା କାଣା ସବୁ ଆପଣମାନଙ୍କୁ ମୁଇଁ ବତାମି। ତ ଦେଖିନୁନ୍ ଆମର୍ ଗାଁକେ ଫିର୍ ଘେ। ନୁନ୍ ଆପଣମାନେ ବୈନପୁରର କେନ୍ତା ଅଛି ଆମର୍ ଗାଁ ଯେ ଆପଣମାନେ ବତାବେ, ମତେ ତ ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ଉପରେ ଆଉ ଗୁଟେ ରୁମ୍ ବନା ହେଇଛେ। ଇ ରୁମ୍‌ରେ ଦାଦା ମାମା ରହେସନ୍। ଆପଣମାନଙ୍କୁ ଦେଖଉଛେଁ ମୁଇଁ, ବହୁତ ସୁନ୍ଦର ବନେଇଛନ୍ ରୁମ୍‌ଟା। ତ ଦେଖୁନ୍, ଇ ରୁମ୍ ଉପରେ ଗୁଟେ ଅଛି, ସବୁ ଅଛି ଇନ, ଛୁଆମାନଙ୍କର ପୁସ୍ତକ କାପି, ପଢ଼ା ଲିଖା ସବୁ ପ୍ରକାର। ତ ବହୁତ ବଢ଼ିଆ ଲାଗଲା ସାଙ୍ଗମାନେ। ଆଉ ତଲେ ବି ଦୁଇଟା ରୁମ୍ ଅଛି, ଆପଣମାନଙ୍କୁ ଦେଖାମି। ବହୁତ ସୁନ୍ଦର ଘର ବନେଇଛନ୍। ଏଇଟା ଫିର୍ ଟିକେ ଦେଖେଇ ଦଉଛେ ଆପଣମାନଙ୍କୁ, ସବୁଆଡ଼େ ଟିକେ ବୁଲେଇ ଦଉଛେ, କେରେ ଦଉଛେ। ମନ୍ଦିରକେ ଟିକେ ଦେଖମା। ତ ଦେଖୁନ୍, ମନ୍ଦିରରେ କେତେ ପାରା ବସିଛନ୍, ଆପଣମାନେ ଦେଖିପାରୁଥିବେ। ବହୁତ ବଢ଼ିଆ ଏ, ପାରା ମାନେ ବସିଛନ୍ ଦେଖୁନ୍। ଆଉ ବହୁତ ବଡ଼ଖା ମନ୍ଦିର ଅଛି। କିଏ କିଏ ଦେଖିଛନ୍ ଗଏନପୁର ଯେ କହେବେ ତ ସାଙ୍ଗମାନେ। ତ ଦେଖୁନ୍, ସବୁଆଡ଼େ ବୁଲି ନେଲା। ଆଉ ଗୁଟେ କାକା ଘରର ଦୁଆରେ ହେଟା, ମାନେ ଉପର ଛାତ ଦେଖ, ଆଉ ତଲକେ ଇହାଦେକା ଆମେ ଉତରୁଛୁଁ, ଚା ଟିକେ ରେଖା ପିଇମୁ, ଆଉ ତାରପରେ ଯିମା ସାଙ୍ଗମାନେ। ତ ଏଇଟା ଦେଖୁନ୍, ଆମର୍ ନିନି ମାନେ ବସୁଛନ୍ ଏଇଟା ଚା ପିଇବାର୍ ଲାଗି। ଆଉ ଫ୍ରୁଟି ବି ଆନିଥିଲେ ତାର ବାପା, ନିନି ମାନେ ପିଇବେ କହିକରି ଫ୍ରୁଟି ଆନି ଦେଇଥିଲେ ବେଲେ ଏଇଟା ଫ୍ରୁଟି ଧରିଛନ୍। ତ ଏଇଟା ପଛେ ପିଇବ ଗାଡ଼ିରେ ବୋଲି କହୁଛେଁ ବେଲକି ନାଇଁ ମାନବାର୍ ସେ। ତ ଦେଖୁନ୍, ଇହାଦେକା ତଲକେ ଉତରିଛେଁ, ତଲେ ଯେନ୍ ଦୁଇଟା ରୁମ୍ ଏଟା ଟିକେ ଟିକେ ଆପଣମାନଙ୍କୁ ଦେଖେଇଦେଲି, ବେଶୀ ନା ଦେଖେଇ ସାଙ୍ଗମାନେ, ହଡ଼ବଡ଼ି ଥିଲା, ବାହାରି ଯାଇଥିଲେ ନ ଇଆଡ଼େ ବେଲକି ଆପଣମାନଙ୍କୁ ବେଶୀ ଆଉ ନା ଦେଖେଇନ। ଫିର୍ କେବେ ଆସିଲେ ଆପଣମାନଙ୍କୁ ପୁରା ବଢ଼ିଆ କରି ସବୁ ଦେଖାମି। ଆଉ ଏଇଟା ଆମେ ଯାଉଛୁଁ ବାହାରି କରି ଇହାଦେକା ଗାଡ଼ି ନିକେ। ତୁମର ନାତନକେ କେତେ ଦିନ ରଖବ? ଆଉଛେଁ ମୁଇଁ ଫେର୍। ହେଁ? ସବୁଦିନ ଆଉଛୁ। ଆବି। ହଁ, ହଁ, ହଁ। ହଁ। ହଁ, ଲାଗଲା ଦେଖନୁ ଯେ। ଫେର୍ ଆଏମୁ। ତ ସାଙ୍ଗମାନେ, ଆମେ ଗାଡ଼ିରେ ବସି ଗଲୁନ, ଆଉ ଦାଦା ମାମାର ବିଲକୁଲ ବି ମନ୍ ନା ଥାଇ ଆମକୁ ଯାଇ ଦେବାର୍। ରହିଯ କହେସନ୍, ଯେଭେ ହେଲେ ଏନ୍ତା ସାଙ୍ଗେ ସାଙ୍ଗେ ପଲେଇ ଯାଏସ କହେସନ୍। ଏଟା ମାମା ଛୁଆମାନଙ୍କୁ କିଛି କାହିଁ ଘିନବେ ବୋଲିକରି ଏଟା ପଇସା ଦଉଥିଲେ, ତ ନାଇଁ ଦିଅ ଗୋ ମାମା କହୁଥାଇ, ନାଇଁ ମାନୁଥାଇ ସେ। ଆଉ ବହୁତ ବହୁତ ଶୋକ କରସନ୍, ବହୁତ ବଢ଼ିଆ ଲାଗ୍ସି ଆମକୁ ବି। ସମସ୍ତେ କାକା, କାକି, ଦାଦା, ମାମା ବହୁତଟେ ସ୍ନେହ ଦେସନ୍। ଆଉ ଆମେ ଯାଏସୁଁ ହେନ୍ତା ଆଉ ସାଙ୍ଗେ ସାଙ୍ଗେ ଫିର୍ ପଲେଇ ଆଏସୁଁ। ତ ଇଆଡ଼େ ଦେଖୁନ୍, ଆମେ ବାହାରି ଆଇଲୁ ସାଙ୍ଗମାନେ। ଆଉ ହେଟା ସେ ସାଇଡ଼୍ରେ ଏଟା ପଥର୍ଲାର ରୋଡ଼ ଏ, ଆଉ ସିଧା ରାସ୍ତାରେ ଗଲେ ହେଟା ସହେଲା ପଡ଼ବା। ଆଉ କାଁ କାଟା ଚକର୍ କେନ୍, ସହେଲା, କାଁ କାଟା ପଡ଼ବା ହିଆଡ଼େ, ମୁଇଁ ତ ନା ଜାନବାର୍, ନି ଦେଖେଁ କେଭେ କହ। ଯେବେ ଯିମୁ ଆଉ ଦେଖମୁ, ଆପଣମାନଙ୍କୁ ବି ଦେଖାମି ଆଉ ଆମେ ବି ଦେଖମୁ। ତ ଇଟା ଆମେ ଫିର୍ ପଲେଇ ଆସୁଛୁଁ, ଆପଣମାନଙ୍କୁ ଫିର୍ ଟିକେ ବରଗଡ଼ ଦେଖାମି। ଆଉ ଇଟା ବାଟେ ବବେଇବିରା ପଡ଼ସି କେ ଗାଁଟେ, ତ ମୁଇଁ ତ ନା ଜାନବାର୍ କେନ୍ ଗାଁ ପଡ଼ଲା, କାଣା ହେଲା। ମୁଇଁ ପଚରାଲି ବେଲକି କହୁଥିଲେ ବବେଇବିରା ପଡ଼ସି ଗୁଟେ ବାଟେ, ଆଉ ମନ୍ଦିର୍ ବି ଅଛେ ସେନ କହିକରି, ତ ଆଉ ନାଇଁ ଯାଇନ। ଇଆଡ଼େ ତ ଆଏବାର୍ ଲାଗି ହରବର ତରବର, ତ କେନ୍କି ଯିବ, କାଣା କରବ? ଖାଲି ଗାଡ଼ିରେ ଯାଇଛୁଁ ଆଉ ବସିଛୁଁ ଆଉ ଆଇଛୁଁ, ଆଉ ବାଟେ ଯେନ୍ଟା ହେଇଛେ ଦେଖେଇଛୁଁ ହେଟା ଏ। ତ ଦେଖୁନ୍ ସାଙ୍ଗମାନେ, ଆପଣମାନଙ୍କୁ ଦେଖଉଛେଁ। ଆଉ କେନ୍ଟା ଯଦି ଉଲ୍ଟା ପୁଲ୍ଟା ମାନେ ଆଗେ ପଛେ ହେଇଥିବା ଭିଡ଼ିଓ ବେଲେ ବି ଆପଣମାନେ ବତାବେ, କାଏଁ ବେଲେ ମୋର୍ ମୋବାଇଲରେ ମୁଇଁ ଭିଡ଼ିଓ ନା କରି ତ ମୁଇଁ ଜାନି ନା ପାରବାର୍। ହ୍ୱାଟ୍ସଆପ୍ରେ ଇଟା ଆସ୍ଲାଟା ତ ଉଲ୍ଟା ପୁଲ୍ଟା ବି ହେଇଥିବା କେନ ବାଗିର୍ ଲାଗୁଛେ ମତେ। ଆଗ୍ ପଛ୍ ମାନେ କେନ୍ଟା ଆଗେ ଦେଖାବାର, କେନ୍ଟା ପଛେ ଦେଖାବାର, ମୁଇଁ ବୋଧେ ଜାନି ନା ପାରବାର୍ ଲେଖେ ଲାଗୁଛେ। ଏଟା ଦେଖୁନ୍, ଆମେ ପହଞ୍ଚି ଆସିଲୁନ ପୁଲ୍ ନିକେ। ଆଉ ନଦୀର ନାଁ କାଏଁ ନଦୀ କହେସନ୍ ଯେ, ଜିରା ନଦୀ ବୋଲି ତ ମୁଇଁ ଶୁନିଥିଲି। ଆଏ କି ନୁହେଁ ଯେ ବି ବତାବେ ଆପଣମାନେ। ଦେଖୁନ୍, ବହୁତ ସୁନ୍ଦର ଲାଗ୍ସି ବିଲବୁଡ଼ାର ଭିଉ ବି। ଆଉ ଆମେ ଏଟା ପହଞ୍ଚି ଆସିଲୁ ବରଗଡ଼କେ। ଆପଣମାନଙ୍କୁ ଟିକେ ଦେଖଉଛେଁ, ଯେନ୍ ଯେନ୍ ଦୁକାନ ମାନଙ୍କର ନାଁ ମାନେ ଲେଖା ହେଇଛେ, ସେଟା ମୁଇଁ ଜାନି ପାରୁଛେଁ। ଆଉ ବାକିଟା ଯେନ୍ଟା ନା ଜାନମି, ଆପଣମାନେ ବତାବେ। ଆଉ ଏଇଟା ଗୁଟେ ଦେଖୁନ୍, ମନ୍ଦିର ପଡ଼ଲା ବାଟେ। ଇଟା ଦେଖୁନ୍, ଦୁକାନ ମାନେ, ଗାଡ଼ି ସୋରୁମ୍ ମାନେ। ଆଉ ଆଗକେ ଦେଖମା, ଆଉ କାଏଁ କାଟା ଆସୁଛେ। ଇଟା ହୋଟେଲ ଗୁଟେ ଲେଖା ଲାଗୁଛେ। ଆଉ ଆଗକେ ଦେଖୁନ୍, ମାନେ ଏନ୍ତା ବେଲବୁଡ଼େ ନା ବୁଲବାର୍ ଲାଗି ସହର ନଗର ବହୁତ ହି ବଢ଼ିଆ ଲାଗ୍ସି, ଲାଇଟ୍ ମାନେ ସବୁବେଳେ ଜଲୁଥିସି ବେଲିକି। ଆଉ ଆସି ଆସଲା ସାଙ୍ଗମାନେ ବିଶାଲ। ଆଉ ଇଟା କିନି ମୁଇଁ ଖାଲି ବରଗଡ଼ରେ ଯେନ୍ ଯେନ୍ ୟୁଟ୍ୟୁବର ମାନେ ଅଛନ୍ କିନି, ବିଶାଲକେ ନେସନ୍ ଦେଖେଇ, ଏଥି ମୁଇଁ ଦେଖିଥିଲି, ଆର୍ ନାଇଁ ଦେଖିଥେଁ। ଏଇଟା ଦେଖୁନ୍, ଆଉ ଦେଖୁନ୍ ସାଇ କୃପା କ୍ଲିନିକ୍ ଆସି ଆସଲା ଏଇଟା। ତାରପରେ ଆଉ କାଏଁ କାଟା ପଡୁଛି, ଆପଣମାନଙ୍କୁ ଦେଖଉଛେଁ। ସହର ନଗର ମାନକେ ଖାଲି ଦୁକାନ ହିଁ ଦୁକାନ ଏ, ଯାହିଁ ଦେଖବ ଖାଲି ଦୁକାନ, କପଡ଼ା ଦୁକାନ, ଖାଇବା ଦୁକାନ, ସବୁ ଦୁକାନ, ସବୁ ପ୍ରକାର ଦୁକାନ ମାନେ ଖାଲି ଲାଗିଛେ ନ। ଆଉ ଇଟା ଦେଖୁନ୍, ଆପଣମାନେ ଯେନ୍ ଆଡ଼େ, ମାନେ ଯେନ୍ ମାନେ ରହୁଥିବେ ଇଆଡ଼େ ତ ସବୁବେଲେ ତ ଦେଖୁଥିବେ ନା। ତ ଏନ୍ତା କରି ଆମେ ବୁଲି କିନ୍ଦ୍ରି କରି ଆସି ଆସିଲୁ ସାଙ୍ଗମାନେ। ବହୁତ ହି ବଢ଼ିଆ ଲାଗଲା ଆମର୍ ବରଗଡ଼କେ ଦେଖିକରି। ମତେ ବହୁତ ବହୁତ ବଢ଼ିଆ ଲାଗ୍ସି ବରଗଡ଼ ବୁଲବାର୍ ଲାଗି। ସବୁବେଲେ ମତେ ମନ୍ ଲାଗ୍ସି, ହେଲେ ଆସି ତ ନା ହୁଏ ସବୁବେଲେ ସାଙ୍ଗମାନେ। କେବେ କେଲେ ହେନ୍ତା ଇଆଡ଼କେ ଆସ୍ଲେ ବୁଲସୁଁ କହ ଏନ୍ତା। ଆପଣମାନଙ୍କୁ ଯେନ୍ତା ମୁଇଁ କହେଲି, ତିନ୍ ଚାରି ଘାଏ ଆସ୍ଲୁନ। ତ ଏନ୍ତା ହି ଖାଲି ଗାଡ଼ିରେ ବସି ବସି ବୁଲିଛୁଁ, ଦେଖିଛୁଁ। ଇଟା ଇଏ। ଆଉ ପୁରା ବରଗଡ଼ ସହର ନିହେ ଦେଖୁଁ କହ, କେଭେ ନିହେ ବୁଲୁ। ବୁଲମା, କେଭେ ବୁଲମା ଆସ୍ଲେ ସବୁଆଡ଼େ। ତ ଇଟା ଆମେ ଫିର୍ ପଲେଇ ଆସ୍ଲୁନ ଭଟଲି ଛକ୍, ଭଟଲି ରୋଡ଼ ଆଡ଼କେ ଇଟା ଆମେ ପଲେଇ ଆସ୍ଲୁନ। ଆଉ ଆପଣମାନଙ୍କୁ ଆଉ ବେଶୀ ଭିଡ଼ିଓ ନାଇଁ ଦେଖେ, କାଇଁ ବେଲେ ଆହୁରି ଦେଖାମି ତ ଅଧା ଘଣ୍ଟା ଉପରେ ଆହୁରି ହେଇଯିବା। ଏନ୍ତେ ବି 20-21 ମିନିଟ୍ ହେଇଗଲାନ ଭିଡ଼ିଓ। ଖାଲି ଆପଣମାନଙ୍କୁ ଆଜି ମୁଇଁ କିନ୍ଦ୍ରେଇଛେଁ, ଆଉ କିଛି ନି। ତ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା ଭିଡ଼ିଓଟା କହିକିରି। ଆଉ ବହୁତ ଜଣ କହିଥିଲେ, ଯେନ୍ମାନେ ବରଗଡ଼ର ଆନ୍, ମାନେ ବରଗଡ଼ ସାଇଡ଼ର ଆନ୍, ମୋର୍ ସାଙ୍ଗମାନେ, ବରଗଡ଼ ଆସିଲେ କହେବ ନାନୀ, ଭେଟ୍ ପଡ଼ମା କହିକରି। ହେଲେ ସାଙ୍ଗମାନେ, ଆପଣମାନଙ୍କୁ ମୁଇଁ କହିଦଉଛେଁ, ଏନ୍ତା କିଛି ହେଲା, ମାନେ କି ଆପଣମାନେ ଦେଖିଲେ ଆମେ ସାଙ୍ଗେ ସାଙ୍ଗେ ଆସ୍ଲୁ, ସାଙ୍ଗେ ସାଙ୍ଗେ ପଲାଲୁ, ସେଥିର୍ଲାଗି ମୁଇଁ କାହାକେ ଆଉ କିଛି କହି ନା ପାରିଲିନ। ତ ଯେବେ ବଢ଼ିଆ କରି ବୁଲମୁ, ଆସିକରି ଇଆଡ଼େ ରହମୁ, ତ ଆପଣମାନଙ୍କର ସାଙ୍ଗେ ମୁଇଁ ଭେଟ୍ ବି ପଡ଼ମି। ଆଉ ସବୁଆଡ଼େ ବୁଲଲେ ଯାଇକି ମତେ ବଢ଼ିଆ ଲାଗ୍ବା। ଆଉ ଯେବେ ବି ଆଇଲେ ଏନ୍ତେ ଖାଲି ଟିକେ ଟିକେ ଦେଖି ଦେଖି ଆମେ ପଲେଇ ଯାଉଛୁ, ମତେ ଭଲ୍ ବି ନା ଲାଗ୍ବା। ହେଲେ ଏତ୍କି ବି ବୁଲିକି, ଯେତ୍କି ବି ବୁଲନୁ, ବହୁତ ହି ଖୁସି ମିଲଲା, ବହୁତ ହି ବଢ଼ିଆ ଲାଗଲା। ତ ସାଙ୍ଗମାନେ, କେନ୍ତା ଲାଗଲା ଯେ ଭିଡିଓଟା କହେବେ। ମୂଲରୁ ଶେଷ ଯାକ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଫିର୍ ଭେଟ୍ ହେମା ଆଉ ଗୁଟେ ଭିଡିଓରେ। ଜୁହାର, ଜୟ ମା ସମଲେଇ।